ହାଏ ସାଙ୍ଗମାନେ, ଜୁହାର, ନୂଆଖାଇର ସବକୁ ଜୁହାର। ତ ଇଟା ମୁଇଁ ଭିଡିଓ ବନାବାର୍ ଲାଗି ବହୁତ ମାନେ ଇଚ୍ଛା ଥିଲା, ମାନେ ଏନ୍ତା ସମ୍ବଲପୁରୀ ଶାଢ଼ୀଟେ ପିନ୍ଧବି, ବଢ଼ିଆ ବଢ଼ିଆ ରିଲ୍ସ ବନାବି ବୋଲିକରି, ଲେକିନ୍ ହେଇ ନି ପାରଲା, କାଏଁ କି ମୋର୍ ଚୁହ୍ଲାଟା ଠିକ୍ ଟାଇମ୍ ଥି ଧୋକା ଦେଇଦେଲା, ଗ୍ୟାସ୍ ଚୁହ୍ଲାଟା। ତ ତାହାକେ ବନେଇବାର୍ ଲାଗି ଲାଗିଗଲା। ତ ବନେଇ କରି ଆନବାର୍ କେ କିନି ଆମକୁ 12:30, 12 ବଜିଗଲା। ତ ମୁଇଁ ରାନ୍ଧବାର୍ ଥି ମାନେ ରହିଗଲି। ତ ମୁଇଁ ଯେତେ ମାନେ ଗ୍ୟାସ୍ ଥି ଖାଲି ରାନ୍ଧି ନି ହେଲା ଯେ ଫିର୍ ମୁଇଁ ଇଲେକ୍ଟ୍ରିକ୍ ଚୁହ୍ଲା ବାହାର କଲି, ଇଣ୍ଡକ୍ସନ୍ ବାହାର କଲି, ଆଉ ଫିର୍ ସେନୁ ଦୂର୍ ଦୂର୍ ରାନ୍ଧଲି। ତ ଇଟା ମୁଇଁ ଭାତ୍ ବନେଇଥିଲି, ଖିରି ବନେଇଥିଲି, ଆଉ ମାଖନ୍ ଫୁଲ୍ର ବରା, ଟମାଟର୍ ଖଟ୍ଟା, ସବଜି, ଆଲୁ ମାଖନ୍ ଚନା କରି ସବଜି ବନେଇଥିଲି, ଆଉ ସାରୁ ପତର୍, ସାରୁ, ଜହ୍ନି, ଡୁଣକା, ମାଖନ୍ କରି ହେଇଥିକିନି ପୁରା ମସ୍ତ କାମଚୁର୍ ଦେଇକରି ଶାଗ୍ ଗୁଟେ, ଯେନ୍ଟା ଜରୁରୀ ଆଏ ଆମର୍ ନୂଆଖାଇଥି। ଇଟା ମୁଗ୍ ଦାଏଲ୍, ଗୁଟା ମୁଗ୍ର ଦାଏଲ୍, ମଟର୍ ପନିର୍, ପୁଟଲ୍ ଭଜା, କାକେର୍, ଇଟା ସେଟା ମାନେ ଏନ୍ତା ଆମର୍ ଯେନ୍ ଯେନ୍ଟା ଦରକାର୍ କୁହ ନା, ସେଟା ବନାଲି। ଆଉ